9:30 ଉପରେ ହେଲାନ, 10 ବଜବାର କେ ହେଲାନ। ଇ ଲେବର ମିସ୍ତ୍ରୀ ମାନଙ୍କର ଦେଖା ଦର୍ଶନ ନି। ଆସୁତ ଆଜ୍। ଇ ମାନଙ୍କର ଛତିଶ କରମ ନି କରିଦେବି ନି, ଦେଖୁଥା। ଆସୁତ। ଆରେ। ଏ, ଶୁନ୍, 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 ତୋକେ କେତେ ଦଉଛେ ରେ ମାଲିକ୍? ମତେ ଟଙ୍କା 200 ତ ଦେସି ଗା ଦିନକ। ହଇ ଗା, ତୋକେ ଟଙ୍କା 200 ଦେସି, ମତେ ଯେ 150 ଦେସି କହ, ଏନ୍ତା ଇଏ ମାଲିକ୍ କେ କହ। ମୋର୍ ଚେହେରା ଦେଖିକରି ଦେଇ ଦେସି ରେ ହେତ୍କି। ୟା ତୋର ଚେହେରା ଦେଖିକରି ଇମ୍ପ୍ରେସ ହେଇକରି ଦେଇ ଦଉଛେ କହ। ଆଉ ମତେ ଯେ ଖଟେ ଖଟେ ମାରିକରି କୁଚନା ବି ହେଲେ ନି ଦିଏ। କେତେ କହିବି ଯେ, ରହ ରେ ମାଲିକ୍। ଆଉ ନାଇଁ ତ ଇ ସଜ ବଜ କାଏଁ ଥିଲା ଇ କହ ତ? କିଏ ନାଇଁ ତ ଲେବର ବୁତା ଗଲେ ଇ ଘଡ଼ି, ଏତ୍କି ଲିପଷ୍ଟିକ୍, ଇ ପାଉଡର, ଟିକଲି ମାଖିକରି ଯିସି କେଁ କହ ତ? ହେଇ ଗା ରହ, ମୁଇଁ କାଲି ଠାନୁ ହେଲେ ମୁଇଁ ହେଲେ ମାଖିବି ରେ। ଆଉ ମୁଇଁ ହେଲେ ମାଖି ଆସବୁ। ଯେ ଯଉଁ ଚଲ୍, ସେଦି ପଛେ ବଖନାବା, ଲେଟ୍ ଥି ଆସଲ କହେବା ଆଉ। ଚଲ୍ ଯୋ। ଚଲ୍ ଆ ତମେ। ଏ ଆମେ ବଙ୍ଗାଳୀ ମିସ୍ତ୍ରୀ ରେ, ମାଛ୍ ଝୋଲ୍ ସଙ୍ଗେ ଖାଇଦେବି ପଖାଲ ଖୁରି ଖୁରି। ଆମେ ବଙ୍ଗାଳୀ ମିସ୍ତ୍ରୀ ରେ, ଆମେ ତୁମାକେ ଭାଲୋବାସି, ଭାଲୋବାସି ରେ ଭାଲୋବାସି। ଆମେ କହୁଛି ହୋ, ଇ ମାଲିକ୍ କହୁଛି ଆମେ 15 ଦିନରେ ଘରଟା ଖାଡ଼ା କରିଦେବି କହୁଛି। ଲେକିନ୍ ଟଙ୍କା 300 ଦଉଛେ ମତେ। ବଙ୍ଗାଳୀ ମିସ୍ତ୍ରୀ ପରେ ଯାହା ନି କହିଲେ ବି ସମ୍ବଲପୁରିଆ ଲେଖେ କାମ କରିଦେବି କହୁଛେ। ଲେକିନ୍ ଆମର୍ କଥା ବିଶ୍ୱାସ ନି କରବା ସେ। ମୁଇଁ କାଣା ଆଉ କରବି କହ? ତମେ ମାନେ ବି କହ। ଲେକିନ୍ ମାଲିକ୍ କେ ମୁଇଁ ଆଜକା କହେବି, ଯେନ୍ଟା ହେବା ଟୁଟା ବଢ଼ା ହେଇଯିବା, ଆଉ 15 ଦିନ ଥି ଘର୍ ଖାଡ଼ା କରିଦେବି କହୁଛେ ମୁଇଁ। ଯିସି। ମୁଇଁ ମାଲିକ୍ କି କାଣେ, ମତେ ବୁତା କରି ଲାଗୁଛେ। କାଁ କହବ ଇ ଘର୍ ବନା? ମାଲିକ୍, ଆମେ ଆସିଗଲି। ଆସିଗଲି? ତୋର ଆରତି ଉତରାବି କେଁ? ଆସିଗଲି। କେତେ ଦିନ ହେଲାନ? ହାଁ? ଘର୍ କେ ଯେନ୍ତା କେ ହେନ୍ତା ପକେଇ ଦେଇଛୁ। 15 ଦିନେ ମୁଇଁ ଘର୍ ଠିଆ କରିଦେବି। 15 ଦିନେ ମୁଇଁ ଘର୍ ଠିଆ କରିଦେବି। ମାଲିକ୍, ଆମେ ତ ତମକେ କହୁଛି କି 15 ଦିନେ ଘର୍ ଖାଡ଼ା କରିଦେବି। ହଁ, ହଁ, ହଁ। ତୁମେ ଆମେ ତୁଇ କଥା ନାଇଁ ଲାଗବେ। 15 ଦିନେ ଘର୍ ଖାଡ଼ା କରିଦଉଛେ ତୁଇ। ବଙ୍ଗାଳୀ ମିସ୍ତ୍ରୀ କହିକରି ମୁଇଁ ତତେ କାମ ଦେଲି ବୋ। ନାଇଁ ହେଲେ ନି, ମାରିକରି ତ ସୁତନା ଉଡ଼େଇ ଦେଇଛି। ତୁଇ ନିହାତି ନୁ ମତେ। ମାଲିକ୍, ଆମେ ତ କହୁଛେ କି ଘରଟା 15 ଦିନେ ଖାଡ଼ା କରିଦେବି, ଆମର ପେମେଣ୍ଟ ଟିକେ ବଢ଼। ହେଇଗଲା ବୋ। କେତେ ବେଲ୍ ହେଇଛେ ଦେଖ ବୋ, ଟାଇମ୍ କେ ଦେଖ। ହେଁ? ଇଟା 10 ବଜଲାନ ପରା ବୋ। ତମର ବୁତା କାମ କରା ମନ ଅଛି କି ନା ବୋ? ଆଉ ତୋର ଲେବର ମିସ୍ତ୍ରୀ କାହିଁ ଗଲେ? ତୋର ଲେବର କାହିଁ ଗଲେ ବୋ? ହେଁ? 10 ଦିନ, 15 ଦିନ କରି କରି ତୁଇ ମାସ ଗୁଟେ କରିଦେଲୁ ଘରକେ। ଦେଖ ବୋ, ଏଟାକେ ଦେଖ। ଇଟା। ଦେଖ ଗୁଟେ ଦେଖ। ଦେଖ ବୋ, ତୋର ଆଁଖ୍ ଥି ଟିକେ ଦେଖ। ପାଏନ୍ ଟିକେ ହେଲେ ଇଟା ଥି ତମେ ଦଉଛ। ଇଟା ଆମର କାମ ନାଇଁ ଆଜ୍ଞା। କାହାର କାମ ହେ? ମୋର୍। ମୁଇଁ ଦେବି ବୋ ପାଏନ୍ ଇଥି। ମୁଇଁ ଇଟା ବୁହିବି। ମୁଇଁ ସବୁ କରବି। ତମେ ଆସିକରି ଖାଲି କେରା, କେରା କରିକି ନେବ ନେ। ଏଇ, ଏଖେନ୍ ଆଲୋ ବଇ। ହଁ, ମାଲିକ୍। ଦେଖ ବୋ ଦେଖ। ତୋର ଲେବର ରେ ଯାକେ ଦେଖ। ଇଟା ତାହାକୁ ଟାଇମ୍ ହେଇଛେ। ଏଖେନ୍ ଆଉଛନ୍। ଇ 8 ବେଲେ। ମୋର୍ ଘର୍ ବନେଇ ଦେଲ ବୋ ତମେ। ଇ 8 ବେଲେ ଆସିକରି। ଶୁନ ମାଲିକ୍, ଆମେ ତ କହୁଛି କି ଲେବର ଆଉ ରେଜାକୁ ଜଲଦି ଆସବ ସକାଲୁ, 7ଟାରେ ଆସିଯିବ କହୁଛି। ଇ ମାନେ ତ ବୁଝବାର୍ ନାଇଁ। ତମର 7 କେତେବେଲେ ବଜୁଛେ ବୋ? ନି, ନି, ତମର 7 କେତେବେଲେ ବଜୁଛେ? କାଁ କରୁଥିଲ ବୋ ତମେ, କାଁ କରୁଥିଲ, ହେଁ? ହଁ, ମାଲିକ୍, ଘରର୍ ବୁତା ଥିଲା ବେଲେ ଲେଟ୍ ହେଇଗଲା, ନାହେଲେ ଦେଖସ ନି, 7:30 ନୁ ପୁରା ପଲେଇ ଆସୁ ପୁରା ଆମେ। ନି ଗୋ ମାଲିକ୍, ହେନ୍ତା ନ ହେ। ମୁଇଁ କିନି ଅଲଗା ଲୋକର୍ ଖୁରି ଗିନା ଭାଇ ମାଜି ଯିସି, ଅଲଗା ଘର୍ ବେଲେ ଆସୁନ୍ ଆସୁନ୍ ଟିକେ ଲେଟ୍ ହେଇଯିସି। ତମେ ତ ଇନକେ ବୁତା ଆଉଛ, ଫେରି କାହେଲେ ଅଲଗା ଘରକେ ନେଇ ଖୁରି ଗିନା ମାଜି ଯାଉଛ? ନି ଆଜ୍ଞା, ତମେ ତ ଜାନୁଛ, ଏଥର ତେଲ୍ ଶାଗ୍ କେତେ ରେଟ୍ ହେଲାନ ଯେ, କାଁ କରମୁ କହ? ଓଭର ଡ୍ୟୁଟି ଯେନ୍ତା ହେଲେ ବି କରି ଲାଗ୍ସି। ଦେଖୁଛ, ଏଥର ଦାଏଲ୍ କେଜି ପରେ 250 ହେଲାନ, ଆଉ ତେଲ୍ 100 ଟଙ୍କା। ଆଉ ଏଥର ତ ସେ ମାର୍କେଟ ଯାଇଥିନୁ ଯେ ପିଆଜ ହେଲେ 50 ଟଙ୍କା ହେଇଗଲାନ, ବେଲେ ଆମର୍ ପେଟର୍ ଲାଗି ହେତ୍କି କରି ଲାଗ୍ସି ଆଜ୍ଞା। ହଁ ଆଜ୍ଞା, ଇ 150-200 ଥି କାଁଟା ପୁଷାବା ଆଜ୍ଞା? ଇ କାମ୍ ସାରଲେ ଆମେ ଫେର୍ ଯିସୁଁ ବାହାରେ କାମ୍ କରସୁଁ, ଆଉ ଦୁଇ ପଇସା ପାଇସୁଁ, ଆଉ କରସୁଁ। ଟିକେ ପଇସା ପତର୍ ହେଲେ ବଢ଼ ଯେ ଆମେ ହେଲେ ଚଲମୁ। ଆଚ୍ଛା, ତାର୍ ମାନେ ଇ କଥା କହ, 150-200 ଟଙ୍କା ଥି ତମକୁ ନି ହେବାର୍ କହ? ହଁ ମାଲିକ୍, କଥାଟା ଇଟେ। ଠିକ୍ ଅଛେ, ଠିକ୍ ଅଛେ, ତମେ କାମ୍ ବୁତା କର, ମୁଇଁ ତମର ପେମେଣ୍ଟ ବଢ଼େଇ ଦେବି। ହେଲା? ଏଖେନ୍ ଖୁସି ତ? ହଁ ମାଲିକ୍। ହଁ ମାଲିକ୍, ଜୁହାର ମାଲିକ୍, ଜୁହାର, ଜୁହାର। ଜୁହାର ମାଲିକ୍, ହଁ, ଜୁହାର। ଜୁହାର, ଜୁହାର। ଠିକ୍ ଅଛେ, ଯାଅ, ଯାଅ। ଆଜ୍ଞା ମନକେ ମୁଇଁ ଜୁହାର କରୁଛେଁ, ଇ ଲେବର ମନକର ଟିକେ କଥା ବୁଝୁନ୍। 100-200 ଟଙ୍କା ଥି ଆଜ୍ଞା କାଣା ହଉଛେ ଆଜକାଲ୍? କିଛି ନି ମିଲବାର୍। ଲେବର ରେଟ୍ ଟିକେ ଯେନ୍ତା ବଢ଼ବା, ଲେବର ଯେନ୍ତା ଆମର ଆଗକେ ଯିବେ। ଲେବର ଯଦି ଆମର ଆଗକେ ଯିବେ, ଆମର ଦେଶ ଡେଭଲପ ହେବା, ଦେଶ ବି ଆଗକେ ଯିବା। ନମସ୍କାର।